ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା ଆପଣମାନଙ୍କୁ ଗୁଟେ ଅଲୌକିକ ବିଷୟ ଆଜକା ଆପଣମାନଙ୍କର ସାମ୍ନାରେ ଥୋଇବାର ଅଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ଆଜ୍ଞାମାନେ ବରଗଡ଼ ସହେଲା ରୋଡେ ଯାଉଛନ୍, ଇ ସ୍ପଟ ଆଇଡେଣ୍ଟିଫାଇ ଏଥିର୍ ଲାଗି କରବାର କେ ପଡୁଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଆଗକେ ରହୁଛେ ଦିଲୀପ ଢାବା, ଇଟା ହଉଛେ ରାଜସ୍ଥାନୀ ଢାବା, ଇନୁ ବିଶିପାଲିର ପେଟ୍ରୋଲ ପମ୍ପ ଅଛେ, ତାର ଆର ପଟେ ଠିକ ଆଜ୍ଞା। ଯେ ଇ ଜାଗାରେ ଏନ୍ତା ଦୁଇଟା ଆକ୍ସିଡେଣ୍ଟ ହେଲାନ 3 ମାସ ଭିତରେ, ଯେନ୍ଟା କି ଯମର ସିଧା ଚାବୁକ ମଣିଷର ଦେହେ ବାଜୁଛେ। ପଚା ଯମ ଜୁଗିଛେ ଇ ଜାଗାନୁ। ଯେ ଦେଖୁନ୍, ସହେଲା ବ୍ଲକ କାର୍ଯ୍ୟାଳୟରେ କାର୍ଯ୍ୟରତ ଇଞ୍ଜିନିୟର ଜଣେ ତୁଷାର ଭଦ୍ରା ବାବୁ ସିଧାସଳଖ 10 ବଜେ ଡ୍ୟୁଟି ଯାଉଥିଲେ, ଆର୍ ଗୁଟେ ଟ୍ରକକେ ସାଇଡରୁ ପଛାଡୁ ନିଜେ ପଶିଗଲେ ସେ ଭିତରକେ, ଯେ ସଥେ ଗୁଟେ ଯମର ଆହ୍ୱାନ ଆସିଗଲା। ଆମର ଲୋକଲୋଚନରେ ଯେନ୍ ଚିନ୍ତା କରଛୁଁ, ମଦ ପାଏନ୍ ପିଇକରି ବେହୋସି ଅବସ୍ଥାରେ ଗାଡ଼ି ଆକ୍ସିଡେଣ୍ଟ ହଉଛେ, କିନ୍ତୁ ଦିନର 10 ବଜେ ଡ୍ୟୁଟି ଆଇଲା ବେଲକେ କୌଣସି ଲୋକ ମଦ ନାଇଁ ପିଏ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଇ ଜାଗାରେ ତାର 2 ମାସ ତଲେ ଦୁଇ ଜଣ କୁନୁଆ ଯାଉଥିଲେ ଝିଅ ଘରକେ ଆଜ୍ଞା, ଆର୍ ଗୁଟେ କାରଟେ ପଛପଟୁ ପିଟି ନେଲା, ସେଥିର ଦୃଶ୍ୟ ବି ଆମେ ଆପଣଙ୍କୁ ଦେଖାମୁ। ଦେଖୁନ୍ କେନ୍ତା ଗାଡ଼ି ନମ୍ବର ହଉଛେ OD 17 T 1551। ଆର୍ ତାର ବାହାରେ ଦେଖୁନ୍ ଆଜ୍ଞା, କେନ୍ ପ୍ରକାର ପରିସ୍ଥିତିରେ କେନ୍ତା କିସମେ ଆକ୍ସିଡେଣ୍ଟ ହେଇଛେ। ଇଟା ପନିପରିବା ନେଇକରି ଯାଉଥିଲେ, ଆର୍ ଗାଡ଼ିଟା ପୁରା ମୁଡ଼ା ହେଇକରି ଅଛେ, ଆର୍ ଇଟା ସବୁ ବ୍ଲିଡିଂ ଫ୍ଲିଡିଂ ହେଇକରି ପଡ଼ିଛେ। ସ୍ପଟରେ ଡେଥ୍ ହେଇଛନ୍ ବୋଲିକରି ଆଜ୍ଞାମାନେ କିଛି କହୁଛନ୍, ଆର୍ ହସ୍ପିଟାଲରେ ଡେଥ୍ ହେଇଛେ ବୋଲିକରି ବି ରିପୋର୍ଟ ଆସୁଛେ। ବାକି ଯେ ପଛାଡୁ ପଛାଡୁ ପିଟା ହଉଛେ ସିଧାସଳଖ, କୌଣସି ପ୍ରକାରର ଟର୍ନିଂ ନାଇନ ଆଜ୍ଞା। ଦେଖୁଥିବେ ଯେ 10 ମାଇଲ ଛକ ଇନୁ ରହୁଛେ 1 କିଲୋମିଟର, ଆର୍ ଚକରକେନ ଛକ ରହୁଛେ ଆଜ୍ଞା 3 କିଲୋମିଟର, ଦିଲୀପ ଢାବା ରହୁଛେ ମାତ୍ର 100 ମିଟର, ଆର୍ ପେଟ୍ରୋଲ ପମ୍ପ ବିଶିପାଲିର ରହୁଛେ ମାତ୍ର 20 ମିଟର ଆଜ୍ଞା ଆର ପଟେ ରହୁଛେ। ଯେନ୍ ଆଜ୍ଞାମାନେ ବି ଇ ବାଟୁ ଆସୁଛନ୍, ସତର୍କ ସୂଚନା ଗୁଟେ ପେଇଥୁନ୍, ବରଗଡ଼ ସହେଲା ରୋଡେ ରାୟପୁର ଯାଉଛନ୍ କି ପଦମପୁର ଯାଉଛନ୍, ଇ ଜାଗାରେ କଞ୍ଚା ଯମ ଜୁଗିଛେ ଆଜ୍ଞା। ଯିବାରଟା ତ ମୃତ୍ୟୁ ପରମ ସତ୍ୟ, ଆଜ୍ ନାଇଁ ହେଲେ କାଲକେ ସୁନିଶ୍ଚିତ ଦିହିକେ ତ୍ୟାଗ କରବାର କେ ପଡ଼ବା, କିନ୍ତୁ ଅକାଳ ବିୟୋଗଟା ବରଦାସ୍ତର ବାହାରେ ରହୁଛେ। କାହାର ଜୀବନ କେତେବେଲେ ଯିବା, ସେ କଥା ତ ଆମେ କହି ନାଇଁ ପାରୁ, ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ଇ ଜାଗାକେ ଦେଖିଥୁନ୍, ଇଟା ଗୁଟେ ମାଇଲ ଖୁଣ୍ଟ ଅଛେ ଆଜ୍ଞା। ହଜିରା ଲିଖା ହେଇଛେ, ଆମେ କିଲୋମିଟର ବତେଇ ନଉଛୁ, ଏକ୍ଜାକ୍ଟ ସ୍ପଟ ଆପଣ ଦେଖିବେ। ୟା ଦେଖୁନ୍, 1273 କିଲୋମିଟର ହଜିରା ଲିଖା ହେଇଛେ। ଠିକ ଇ ପଏଣ୍ଟରେ, ଇ ଜାଗାନୁ ଆଜ୍ଞା, 3 ମାସ ଭିତରେ ଦୁଇଟା ଏପରି ଦିହିକେ ନେ ସୁହାଲା ଭଲିଆ ଆକ୍ସିଡେଣ୍ଟ, ଯେନ୍ଟା କି ଯମ ଇନୁ ବସିଛେ, ଆର୍ ସିଧାସଳଖ ଆହ୍ୱାନ ଯମର ରହୁଛେ ମଣିଷକେ ଯେ ତୁଇ ଆ, ସିଧା ମୋର୍ ନିକେ ଆ। କୌଣସି ପ୍ରକାରର ଦେଖୁନ୍ ଟର୍ନିଂ ନାଇନ, କିଛି ନାଇନ, ପଛାଡୁ କାର ପିଟି ନଉଛେ, ଗୁଟେ କାରଟେ ଟ୍ରକ ତଲକେ ପଶି ଯାଉଛେ, ଯମର ଆହ୍ୱାନ ରହୁଛେ। ମୋର୍ ତରଫରୁ ଅନୁରୋଧ କରମି ବୁଦ୍ଧିଜୀବୀ ମହଲ ତଥା ସଚେତନ ନାଗରିକ ଆଜ୍ଞାମାନଙ୍କୁ, ଯେ ଏଇ ଜାଗାରେ ଗୁଟେ ମନ୍ଦିରର ନିର୍ମାଣ କରାଯାଉ, କିମ୍ବା ଯେନ୍ ଆଜ୍ଞାମାନେ ଏଇ ବାଟୁ ଯାତାୟାତ କରୁଛନ୍, ଗୁଟେ ସତର୍କ ହିସାବେ ଯୁଆ ଆସା କରୁନ୍। ଅବାଧରେ ଜୀବନଟା ପଲେଇ ଯାଉଛେ, ସିଧାସଳଖ ଯମର ଆହ୍ୱାନ ଅଛେ ଆଜ୍ଞା ଏଇ ଜାଗାରେ, ଯେ ଚିନ୍ତା ନାଇଁ କରି ପାରଲା ଆକ୍ସିଡେଣ୍ଟ ଗୁଡ଼ାକ ଇନୁ ହଉଛେ। ଯେ ଆପଣମାନେ ଚିନ୍ତା କରୁଥିବେ, ଏଇ ଗୁସା ଗୁଟେ ନେ ହେଲା କଥା କହୁଛେ, କିନ୍ତୁ ହେଲା କଥା ମୋର ଅଙ୍ଗେ ନିଭେଇଛେ ଆଜ୍ଞା। ଯେ ଜଣେକେ ପଛାଡୁ ସିଧା ରୋଡେ ଯଦି ଗାଡ଼ି ପିଟୁଛେ, କି ଗୁଟେ ଗାଡ଼ି ବାଲା ବରଗଡ଼ ପଟୁ ଯଦି ଆଉଛେ ଆର୍ ସିଧାସଳଖ ଟ୍ରକକେ ପିଟୁଛେ, ମାନେ ଯମ ବସିଛେ ଏଇ ଜାଗାନୁ। ଇ ଜାଗାରେ ତାର ଆଗରୁ ବି ଯେତେବେଲକେ ସିଙ୍ଗଲ ରୋଡ ବି ଥିଲା, ଆମେ ଅନେକ ଆକ୍ସିଡେଣ୍ଟ ଆର୍ ଗାଡ଼ି ପଲଟା ଦେଖିଛୁ। ମୋର ପ୍ରିୟ ଦର୍ଶକ ବନ୍ଧୁ, କାହାରି ହୃଦୟ ଭିତରକେ ଡରାବାର ଧପାବାର ଆମର ଉଦ୍ଦେଶ୍ୟ ନୁହେସେ। ସମାଜର ସାମ୍ନାରେ ସତ୍ୟତା ରଖବାରଟା ଆମର କର୍ତ୍ତବ୍ୟ। ଆପଣମାନେ ଯେନ୍ମାନେ ଯାଉଛନ୍, ଧନ ଜୀବନ ନୁକସାନ ନାଇଁ ହଉ, ପ୍ରତ୍ୟେକ ଜୀବନ ମୂଲ୍ୟବାନ, କାହାରିର ଜୀବନ ନୁକସାନ ନାଇଁ ହଉ। ଯେନ୍ ଆଜ୍ଞାମାନେ ବି ବାଟୁ ଯାଉଛନ୍, ଟିକେ ସତର୍କ ହେଇକରି ଯାଉନ୍। ଆର୍ ଇନୁ ଗୁଟେ ଅତି ଜଲଦି ସରକାରୀ ସ୍ତର ହଉ କି ବେସରକାରୀ ସ୍ତରରୁ ହଉ, ଗୁଟେ ମନ୍ଦିରର ନିର୍ମାଣ କରାଯାଉ, ଲୋକ ଟିକେ ଅଟକି ପାରନ୍ କିମ୍ବା କିଛି ଗୁଟେ ବ୍ୟାରିକେଡର ବ୍ୟବସ୍ଥା କରାଯାଉ, ଯେ ସେ ବ୍ୟାରିକେଡକେ ଦେଖିକରି ଲୋକ କିଛି କ୍ଷଣ ଲାଗି ଅଟକି ପାରବେ, ନା ତ କଞ୍ଚା ଯମ ବସିଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆର୍ ସିଧାସଳଖ ଯମର ଗୁଟେ ଆହ୍ୱାନ ହଉଛେ। ଆର୍ ଇନୁ ଅନେକ ଜୀବନ ପଲେଇ ଗଲାନ। ସେଥିର୍ ଲାଗି ମୁଇଁ ସମାଜକେ ହାତ ଯୋଡ଼ିକରି ନିବେଦନ କରୁଛେଁ ଯେ ଯେନ୍ ଆଜ୍ଞା ମାନେ ବି ଇ ବାଟୁ ଯାଉଛନ୍, ଦୟା କରି ସତର୍କତା ଅବଲମ୍ବନ କରୁନ୍, ଧୀରେ ଧୀରେ ଯାଉନ୍ ଆଜ୍ଞା, ଧୀରେ ଧୀରେ ଯାଉନ୍। ଯେ ଲୋକ୍ କହେସନ୍, ସମ୍ବଲପୁରୀ ତ କଥାଟେ ଅଛେ, ଏ ବାବୁ, ଜି ବାଞ୍ଚିଥିଲେ ମାଗି ଯାଚି କରି ହେଲେ ଖାଏବୁ, ଜୀବନଟା ହୁଏତ ମଣିଷ ଜନ୍ମ ଆର୍ ପାଏମା କି ନି ଯେ କହି ନାଇଁ ପାରୁ ଆଜ୍ଞା। ସେଥିର୍ ଲାଗି ହାତ ଯୋଡ଼ି କରି ମୁଇଁ ନିବେଦନ କରୁଛେଁ, ଆପଣ ମାନଙ୍କର ଜୀବନର ସୁରକ୍ଷା ଆମର ଦାୟିତ୍ୱ ଆଜ୍ଞା। ଇ ଜାଗାରେ ବସିଛେ କଞ୍ଚା ଆଜମ, ମୋର ପ୍ରିୟ ଦର୍ଶକ ବନ୍ଧୁ। ଜୟ ଶ୍ରୀ ରାମ।